ଗାଧି ଗୁଧା କିନା ରେଡି ହେଇକିନା ପଲେଇ ଆଇଛେଁ ଦୁକାନ କେ। ଦୁକାନ ଖୁଲା ବି ନାଇଁ ହେବାର୍ ତା, ଆଜ୍ଞା ଆସଲେ ନା ଗାଡି ଧରିକିନା, ସେ ନାଇଁ ଖୁଲବାର୍ ତା। ସେ ଆର୍ ଆଜ୍ଞା ଲେଟ୍ ନେ ବାହାରବି ମୁଇଁ ଟିକେ ବଏଲା କେ ତ ମୁଇଁ ପବିତ୍ର କେ ଆନି ଯାଉଛେ ଗାଡି ଧରିକିନା, ସେ ନାଇଁ ଆସବାର୍ ତା ବଏଲା କେ। ଦେଖ, ଗାଡି ଧରିକିନା ଯାଉଛେ, ଏଇଟା ଆମର ବାଇଲସରା ଯାଇଛେ ସେ। ଏଟା ଯାଉଛେ ଆନବାର୍ ଲାଗି ଆର୍ କାଣା। ସେ ଆର୍ ପବିତ୍ର ବାଟେ ମିଲିଗଲା କେ ମୁଇଁ ପବିତ୍ର କେ ଧରିକିନା ପଲେଇ ଯାଉଛେ ସାଇକେଲ ରେ, ଦେଖ ତ। ସାଇକେଲ କେ ଲଦି ଦେଲୁ ଆର୍ ପଲେଇ ଯାଉଛେ ଆମେ। ହେନ୍ତା କାଣା ହେଇଗଲା ଯେ ସାଇକେଲ କେ ଜର ହେଇଗଲା, ଲାଷ୍ଟ କେ ଟେକି ଆଣବାର ପଡୁଛେ। ଆମେ ପଲେଇ ଆଇଲୁ ନା, ଏଇଟା ଆମର କେନ୍ଦୁଡ଼ା ଛକ ପାଖାପାଖି। ହାଲା ଦୁକାନେ ଭେଟମା ସିଧା। ନାଇଁ ଭାଇନା, ମୋର୍ ବିବାଘର ଥିଲା ଯେ, ପର୍ ଦିନ କରିଥିଲା। ସେ ମାଇଝି ଭାଗି ଗଲା ଆଜ୍ଞା। ବହୁତ ବୁରା। ମଜା ହେଇସାରଲା ପରେ ଇ ସାମାନଟା ଉତରେଇ ଦେଇଥିସୁଁ ଆମେ ଗାଡ଼ିନୁ, ସକାଲୁ ଥିସି ବଏଲେ। ଇ ଗାଡ଼ି ଉତରେଇ ସାରୁ ସାରୁ ଆର୍ ଗୁଟେ ଗାଡ଼ି ପଲେଇ ଆଇଥିସି ନା ଗାଇସ୍। ଇଟା ବି ଉତରେଇ ଦେସୁଁ, କାଁ କରବୁ, ଉତରେଇବା ତକ ପଡ଼ବା। ଉତରେଇଲା ପରେ ଆର୍ କାଣା। ଟାଇମ୍ ହେଇଯାଇଥିଲା ନା 2ଟା, ଆମେ ଖାଇବାର ଲାଗି ଯାଉଛୁ। ଏଇଟା ଆମର ଗାଁ ନୁ 2 କିଲୋମିଟର ଅଛେ ଗୋଟେ ରାୟଲଗୁଡ଼ା ବୋଲିକିନା। ହେନେ ଭୋଜି ଗୋଟେ ଚାଲିଛେ। ମୁଇଁ ଆର୍ ମୋର ଅମିତ ବାବୁ କିନା ଯାଉଛୁ ଖାଇବାର ଲାଗି। ଏଇଟା 12 ପାଖାପାଖି ହେଲେ ନା। ଚାଲ, ଭୋଜି ସାରିଲେ ସିଧା ମିଲମା। ଇଟା ଯେ ସବୁ ଖଲି ପୁଛବାର୍ ଲାଗି ବସି ଦେଲେ ନା। ଇଆଡ଼େ ଯେ ଦେଖ, ନନା ପୁରା ଏଣ୍ଟ୍ରି ଫିସ୍ ମାଗୁଛନ୍ ଖଲି ପୁଛବାରଟା। ଆମେ ବି ଏଣ୍ଟ୍ରି ଫିସ୍ ଦେଇକିନା ବସି ଦେସୁଁ। ନାଇଁ ଆସବା ତ କିଛି ବୋଲିକିନା। ଖାଇବାକେ ଦିଅ ରେ। ଭୁଜି ନାଇଁ ପେଟ୍ ପୁରଲା କେ ତ ଏଇଟା ଆନିଥିଲା ମାମୁ ଫ୍ରାଏ ରାଇସ୍, ତ ତିନ୍ ଲୋକ୍ ବସିକିନା ସୁଆଁଟି ଦେଲୁ ସାଲା ଟିକେ ଟିକେ କିନା। ଖାଇ ଖୁଆ ସାରଲା ପରେ ଟାଇମ୍ ହେଇଯାଇଥିସି ନା, ତ ଦୁକାନ ବନ୍ଦ କରବାରଟା ମୁଇଁ ବନ୍ଦ କରି ଲାଗୁଥିସି ନା। ଆଉ ମୋର୍ ଭିଡିଓଟା ଭଲ୍ ଲାଗୁଛେ ବୋଲେ ଝାଡୁ ମାରିଦବ, ସରି, ଲାଇକ୍, ସେୟାର, କମେଣ୍ଟ, ଫଲୋ ଟିକେ କରିଦବ।